ସମକୁ ମୋର୍ ଜୁହାର, ଜୟ ମା ସମଲେଇ। ତ ଇ ଭିଡିଓଟା ସାବିତ୍ରୀ ବ୍ରତ ଦିନର୍। ମୋର୍ ହଜବେଣ୍ଡକେ ପୂଜା ପାଠ କରି ସାରଲି, ତାପରେ ରେଷ୍ଟ କଲୁ। ରେଷ୍ଟ କଲା ପରେ ଆମେ ପଲେଇ ଆଇଲୁ ସୁନାରୀ ଦୁକାନକେ। ଆଉ କାଣା ନେମୁ, କାଣା ନାଇଁ, ଆପଣମାନେ ଭିଡିଓରେ କଣ୍ଟିନ୍ୟୁ ବନିଥାଉନ୍, ତାରପରେ ଜାନବେ। ଆଉ ଏଟା ସେହି ଦୁକାନ ଏ ଉମାଶଙ୍କର, ଯେନ କି ଆମେ ନେଇଥିଲୁ ମୋର୍ ଚିଖାର୍। ତାଙ୍କର୍ ବ୍ୟବହାର ମତେ ବହୁତ ଭଲ୍ ଲାଗ୍ସି। ଏମାନେ ବହୁତ ଭଲ୍ ଭଲ୍ ଡିଜାଇନ୍ ମାନେ ବି ଦେଖାସନ୍। ତ ହେଥିର୍ ଲାଗି ମୁଇଁ ଭାବଲି, ଚାଲ ଉମାଶଙ୍କର ହିଁ ଯିମା ବୋଲି, ଆଉ ଆମେ ପଲେଇ ଆଇଲୁ। ଆଉ ଆମେ ସୁନା ନାଇଁ ଘିନୁ, ଆମେ ରୂପା ଘିନମୁ, ସେଟା ଫିର୍ ପାୟଲ। ଆଉ ମତେ କିଛିଟା କମେଣ୍ଟ ହେଇଥିଲା କି ଦିଦି, ସାବିତ୍ରୀ ବ୍ରତର ଗିଫ୍ଟ ପାଇଲ କେଁ ବୋଲିକିରି। ତ ହେନ୍ତା କିଛି ବି ନାଇଁ ସେ, ଆମର୍ ଏନିଭର୍ସରୀ ହଉଛେ, ଯେନ୍ଟା କି 30 ମେ ଶୁକ୍ରବାର ଦିନ ଏ, 6 ବରସ୍ କମ୍ପ୍ଲିଟ୍ ହେବା ମୋର୍ ବିହାକେ। ତ ହେଥିର୍ ଲାଗି ମତେ ଗିଫ୍ଟ ମିଲୁଛେ ଏଟା ରୂପାର ପାୟଲ ଶାଢ଼ୀ। ବହୁତ ଲୋକ୍ ଭାବୁଥିବେ ସୁନାର ହାର ନେଲ କେଁ ବୋଲି, ତ ହେନ୍ତା କିଛି ବି ନି ସେ। ଆମେ ଇ ଜାଗାକେ ଆଇଲୁ ନା ବେଲେ ହେଥିର୍ ଲାଗି ପିନ୍ଧି ପୁନ୍ଧା ନେଲି, ଆଉ ମତେ ଭଲ୍ ଲାଗଲା। ଭଲ୍ ଭଲ୍ ଡିଜାଇନ୍ ମାନେ ବି ରଖିଛନ୍। ବାକି ଆଜ୍ ନି ତ ଘିନି ନାଇଁ ହୁଏ, କାଏଁ କହ ତ ଇଥର ମୁଇଁ ଚିଖାର୍ ଗୁଟେ ଘିନିଛେଁ, ଆଉ ଆଜ୍ ନି ଘିନିକରି ବି କାଁ କରମି କହ, ସବୁ ବିହା ବର୍ ସବୁ ସରଲାନ। ବାକି ମୋର୍ ନ ପାୟଲ ଶାଢ଼ୀ ଟିକେ ଡେଲି ୟୁଜ୍‌ର ଟା ନାଇଁ ଥାଇ ତ, ହେଥିର୍ ଲାଗି ମୋର୍ ହଜବେଣ୍ଡ କହିଲେ ପାୟଲ ଶାଢ଼ୀ ତୁମର୍ ଲାଗି ଘିନିଦେମି ବୋଲିକିରି। ଆଉ ମୋଟା ଟା ବି ନା ବହୁତ ଭଲ୍ ଭଲ୍ଟା ଅଛି। ମୋର୍ ହଜବେଣ୍ଡ କହିଲେ ନେଇଯ ବୋଲି, ତ ଭାବଲି ଦେଖ, ଆନି ବିହା ବର୍ ସବୁ ସରଲାନ, କାଏଁ କରମି, ନେଇକି ତ ପକେଇ ହେଇଥିମି ନା, ତ ଯେବେ ଦରକାର ଥିବା ତାପରେ ମୋର୍ ଲାଗି ଘିନିଦେବ ନା ବୋଇଲେ। ଆଉ ସାବିତ୍ରୀ ବ୍ରତ ଦିନେ ମାନେ କାଏଁଯେ ଘିନଲେ କହମି, କାଏଁଯେ କି ବେଲେ ଦୁକାନ ଚଲସି, ବେଲେ ନେଇ, ତ ଚାଲ ଘିନି ପକାମା ବୋଇଲେ। ଆଉ ଏନିଭର୍ସରୀ ଦିନ ଆମର୍ ଘରେ ବହୁତ ସାରା କୁନୁଆ ଥିବେ, ତ ଆମକୁ ଟାଇମ୍ ହିଁ ନାଇଁ ମିଲେ ସୁନାରୀ ଦୁକାନକେ ଯିବାର୍ ଲାଗି, ହେଥିର୍ ଲାଗି ଆମେ ଆଘନୁ ଆସିକରି ଘିନି ପକାଲୁ। ଆଉ ଦେଖୁନ୍ କେତେ ବଢ଼ିଆ ବଢ଼ିଆ ଡିଜାଇନ୍ ମାନେ ଅଛେ। ଇଟା କହିଥିଲେ 50 ଗ୍ରାମ ଅଛେ ବୋଲିକିରି, ଏତେ ବଢ଼ିଆ ଦିଶତା, ଏତେ ଷ୍ଟ୍ରଙ୍ଗ ଥିଲା ଯେ ନାଇଁ କହନ, ପିନ୍ଧିଦେବ ବୋଲେ ପୁରା ଚକଚକେଇ ଯିବ। ତ ତାଙ୍କୁ ମୁଇଁ କହଲି ଗୁଡ଼ାଦୁ ହାର ମାନେ ଦେଖ ଯେ ମୋର୍ ଫଲୋଅର୍ସ ମାନେ ଦେଖିପାରବେ ବୋଇଲି, ତ ସେମାନେ ବି ଦେଖାଲେ। ଆମର୍ ନେବାର୍ କିଛି ବି ସେଟା ନାଇଁ ଥାଇ, ଜଷ୍ଟ ଖାଲି ଭିଡିଓ କରିକିରି ଆପଣମାନଙ୍କୁ ଦେଖାବାର୍ ଥିଲା, ହେଥିର୍ ଲାଗି କଲି। ବହୁତ ଲୋକ୍ କନଫ୍ୟୁଜ୍ ଥିଲେ ସୁନାର ହାର ଆନଲ କେଁ ବୋଲିକିରି, ମହାଜନ ଇଟା ସେଟା ବୋଲି କମେଣ୍ଟ ହେଇଥିଲେ, ତ ଆମେ କିଛି ବି ମହାଜନ ନାଇଁ ସେ। ସୁନା ଆଜନି ବହୁତ ମହଙ୍ଗା ଅଛେ, ଯାହାକେ ଦରକାର ସେ ହିଁ ତ ଘିନବା ନା, ଆଜନି ଆମକୁ ଦରକାର ନାଇଁନ। ଯେନ୍ ଟାଇମ୍‌ରେ ଦରକାର ଥିଲା ତ ଘିନଲୁ ନା ଚିଖାର୍ ଗୁଟେ। ଭାବୁଥିବ କିଏ କିଏ ଆସବେ କୁନୁଆ ବୋଲିକିରି, ତ ମୋର୍ ଦେଢ଼ ଶାଶ୍, ମୋର୍ ଭଞ୍ଜା, ତାପରେ ମୋର୍ ଭାଇ, ଭାଇ ବଉ କରିନା ଆଏବେ। ଆମର୍ ଗାଁନ ଯେନ୍ ଶୀତଳ ଷଷ୍ଠୀ ହେବା ନା, ହେଥିର୍ ଲାଗି। ତ ଆପଣମାନେ ହେ ଟାଇମ୍‌ରେ ଭିଡିଓ ବି ପାଇପାରବେ। ଆଉ ଇଟା ଗୁଟେ ଦେଖଉଥିଲେ କାନରଟା, ଯେନ୍ଟା କି ଏତେ ବଢ଼ିଆ ଦିଶୁଥିଲା ଯେ ନାଇଁ କହନ, କେତେ ହେଭି ଥିଲା ଦେଖ। ଆଉ ପୁରା ମସ୍ତ ଥିଲା ଏଟା ଡିଜାଇନଟା। ତ ଭାବଲି ଲଗେଇ ଦେଖ୍ସି ଟିକେ ବୋଲିକିରି, ତ ଇଟା ମୁଇଁ ଲଗାଲି ନି, ଟିକେ ଭଲ୍ କରି ଲଗେଇ ନାଇଁ ହଉଥି। ଘରେ ଯେନ୍ତା ଆରାମସେ ଲଗେଇ ପାରବ, ଏନେ ହରବର ତରବର ଲଗେଇ ପାରବ କେଁ, ହେଲେ ବି ଲଗେଇ ହିଁ ଦେଲି ଯେନ୍ତା କରି। ଆଉ ଦେଖୁନ୍ କେତେ ବଢ଼ିଆ ଦିଶୁଥିଲା ଯେ, ମସ୍ତ ଦିଶୁଛେ ନା? ଆପଣମାନେ କମେଣ୍ଟ କରବେ ଓ କହେବେ। ଯଦି ଆପଣମାନଙ୍କୁ ନେବାର୍ ଅଛି ନା, ତ ପଲେଇ ଆସବେ ଉମାଶଙ୍କର ଜୁଏଲର୍ସକେ, ଆଉ ଏନ୍ତା ବଢ଼ିଆ ବଢ଼ିଆ ଡିଜାଇନ୍ ଆପଣମାନେ ନେଇପାରବେ। ତ ଦେଖୁନ୍, ପୁରା ମସ୍ତ ଲାଗୁଥିଲା। ତାରପରେ ଗୁଟେଟା ହାର ଦେଖିଲି, ମସ୍ତ ଧାନ ଧାନ ବାଗିର୍ ଥିଲା, ହେଁ। ତ ମତେ ଇଟା ଆଉ ଟିକେ ବଢ଼ିଆ ଲାଗଲା, ତ ଟିକେ ଲଗେଇ ଦେଖ୍ସି ବେଲି ଲଗାଲି ଯେ କେତେ ବଢ଼ିଆ ଲାଗଲା। ଲେକିନ୍ ମୁଇଁ ଗୁଟେ ହାର ଗୁଟେ ପିନ୍ଧିଥିଲି ନି, ତାର୍ ସାଙ୍ଗେ ପିନ୍ଧିଲି ଯେତେ ମଜା ନାଇଁ ଲାଗଲା। କିଛି ନି ପିନ୍ଧି ତ ପିନ୍ଧିଥିନି ବେଲେ ମସ୍ତ ଦିଶତା। ତ ଇଟା ଗୁଟେ ଫେର୍ ଗୁଟେ ମୁଇଁ ଧରି ଆନଲି ରାନୀ ହାର ଗୁଟେ, ଇଟା ବି ପୁରା ମସ୍ତ ଅଛେ। ଆଉ ମୁଇଁ ଯେନ୍ ରଖିଛେଁ ରାନୀ ହାର, ତାର ତ ବଢ଼ିଆ ବଢ଼ିଆ ଥିଲା। ତ ଦେଖି ଦୁଖା ସାରଲୁଁ, ତାରପରେ ମୁଇଁ ମୋର୍ ପାୟଲ ଶାଢ଼ୀ ଆନଲି, ଆଉ କେନ୍ଟା ଆନଲି ନା ଆପଣମାନଙ୍କୁ ନେକ୍ସଟ ଭିଡିଓ ଦେଖେଇଦେମି, ହାଁ। ମୁଇଁ ଭୁଲେଇ ଗଲି ଆପଣମାନଙ୍କୁ ଦେଖାବାର୍ କି। ତ ଠିକ୍ ଅଛେ ଫ୍ରେଣ୍ଡସ୍, ରଖୁଛେଁ, ବାଏ।